ଷ୍ଟ୍ରଙ୍ଗ ଥିଲେ କି ଯେନ୍ତା ସମସ୍ତଙ୍କର ମନ ଭିତରେ ସେଟା ବସି ଯାଇଥିଲା। ଗୁଟେ ଗୁଟେ କ୍ୟାରେକ୍ଟର କେ ଲୋକ୍ ପୁରା ଚିହ୍ନି ଯାଇଥିଲେ, ଲୋକ୍ ପୁରା ପସନ୍ଦ କରୁଥିଲେ। ଆଉ ସେନର ଗୁଟେ ମୁଖ୍ୟ ଚରିତ୍ର ଥିଲା କଟପ୍ପା। ଯେନ୍ କଟପ୍ପା ଚରିତ୍ର ଆଜି ବି ଲୋକମାନଙ୍କର ମନ ଭିତରେ ଅଛେ, ଲୋକମାନେ ସେଟାକେ ଭୁଲି ନି ପାରବାର୍। କିନ୍ତୁ ସେ କଟପ୍ପା ଚରିତ୍ର ହିସାବରେ ଆମର ଗୁଟେ କଳାହାଣ୍ଡିରେ ଗୁଟେ କଳାକାର ଅଛନ୍, ଯାହାକେ କି କଳାହାଣ୍ଡି କାଣା ପୁରା ଓଡ଼ିଶାର କଟପ୍ପା ବୋଲିକିନା କୁହାଯାଏସି, ସେ ହେଲେ ସୁନୀଲ ମହାନନ୍ଦ। ସେ ଏନ୍ତା, ମାନେ ତାଙ୍କେ ଦେଖିଲେ ଏନ୍ତା ଲାଗ୍ସି ଯେନ୍ତା କି ସେ ବାହୁବଲି ଫିଲ୍ମରୁ କଟପ୍ପା ବାହାରିକିନା ଆସିକିନା ଆମର କଳାହାଣ୍ଡିରେ ମାନେ ଅଛନ୍, କଳାହାଣ୍ଡିରେ ଡ୍ୟାନ୍ସ କରୁଛନ୍ କି ବାହାରକେ ଯାଇକିନା ଷ୍ଟେଜ ପରଫର୍ମ କରୁଛନ୍ ବୋଲିନା ସେ ଏନ୍ତା ତାଙ୍କର ଗେଟଅପ୍ ଏନ୍ତା ଥିସି। ଆଉ ତାଙ୍କେ ସମସ୍ତେ ବହୁତ ପସନ୍ଦ କରସନ୍, ଯେନ୍ଟା କି ଓଡ଼ିଶାର କଟପ୍ପା ବୋଲିନା ତାଙ୍କେ ନାଁ ମିଲିଛେ। ତ କଳାକାର ମାନେ କଳାହାଣ୍ଡିରେ କଳାକାର ତ ବହୁତ ଅଛନ୍, କିନ୍ତୁ ଇ କଳାକାର ଯେନ୍ ନିଜର ନାଁ କେ ଯେନ୍ ଗୁଟେ ନିଜର ନାଁ ରୁ ଅଧିକା କଟପ୍ପା ବୋଲିକିନା ଯେନ୍ ପରିଚୟ ପାଇଛନ୍, ସେଟା ବହୁତ ଖୁସି ଲାଗ୍ସି। ତ ଆସୁନ୍ ଆମେ ତାଙ୍କର ସାଙ୍ଗେ କଥା ହେମା, ତାଙ୍କର ସୁନୀଲ ମହାନନ୍ଦରୁ ସେ କଟପ୍ପା କେନ୍ତିକିନା ହେଲେ, ଆଉ ତାଙ୍କର ଇ ଡ୍ୟାନ୍ସ ପ୍ରତି କେବେନୁ ତାଙ୍କର ଆକର୍ଷଣଟା ବଢଲା, ଆସୁନ୍ ଆମେ ତାଙ୍କର ମୁହଁନୁ ଶୁନମା। ଜୁହାର, ମୁଇଁ ନିକି, ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ଆଜ୍ଞା ଜୁହାର, ଆପଣକେ ପହରାକେ ସ୍ୱାଗତ। ତ ଆଜ୍ଞା, ଆପଣ ଯେନ୍ କଟପ୍ପା ନାଁରେ ପରିଚିତ ହେଲେ, ସମସ୍ତେ ଯେନ୍ ଆପଣକେ କଟପ୍ପା ବୋଲିନା ଜାନସନ୍, ତ କଟପ୍ପା ହେବାର ମାନେ ଇଣ୍ଟରେଷ୍ଟଟା କେନୁ ଆସଲା, ଇଚ୍ଛାଟା କେନୁ ଆସଲା? ନମସ୍କାର। ଆଉ ମୋର୍ ତ କିଛି ହେନ୍ତା ଇଣ୍ଟେନସନ ନାଇଁ ଥାଇ ଯେ ମୁଇଁ କଟପ୍ପା ହେବି ବୋଲିକରି। ଛତର ଯାତ୍ରା, ଯେନ୍ଟା କି ଆମର ମା ମାଣିକେଶ୍ୱରୀ ଇଷ୍ଟ ଦେବୀ, କଳାହାଣ୍ଡିର ଇଷ୍ଟ ଦେବୀ, ତାର ବହୁତ ବଡ ପର୍ବଟେ। ତ ସେନ ମତେ ନାଚି ଯିବାର ଇଚ୍ଛା ଥିଲା। ମୁଇଁ ଆଗରୁ ବି ନାଚୁଥିଲି ସାନ ବେଲୁ, ମୋର ଇଚ୍ଛା ଥିଲା। ତ ସେନ ବାହୁବଲି ବୋଲିକରି ଗୋଟେ ହିନ୍ଦୀ ମୁଭି ରିଲିଜ ହେଲା। ଆଉ ମୁଇଁ ଜାନି ବି ନାଇଁ ଥି ଯେ ମୁଇଁ ଏନ୍ତା ହେବି ବୋଲିକରି। କରୁ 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 ଗୋଟେ ଇଚ୍ଛା ଶକ୍ତି ଗୋଟେ ମୁଇଁ ଏନ୍ତା ଦିଶଲି ଟିକେ, ମତେ ସେଟା ଟିକେ ଜଚଲା। ସେ ସବୁ ଯାଇକରି ଗୋଟେ ଅଟୋମେଟିକ ସେଟା ହେଇଗଲା। ମୁଇଁ ଆଗରୁ କିଛି ନାଇଁ ଭାବିଥି ଯେ ମୁଇଁ ଏକ୍ଜାକ୍ଟ ଇଟା ହେବି ବୋଲିକରି। ଆର୍ ମୁଇଁ ଯେତେବେଲେ ସାନ ଥିଲି, ଢୋଲ ନିଶାନ ବଜା ବାଜବା ବୋଲେ ମୋର୍ ହାତ ଗୋଡ଼ ଥରି ଉଠୁଥିଲା, ମୁଇଁ ଲୁକି ବୁଲୁଥିଲି। ଆଉ ଖୁବ୍ ମଜା କଥା ଗୋଟେ ଇଟା ଯେ ଏନ୍ତା ଗୋଟେ ମୌକା ମକେ ମିଲଲା ଆର୍ ମୁଇଁ ସେ ଜାଗାରେ ଟିକେ ନାଚଲି, ତ ସେଇଦିନୁ ମତେ ଟିକେ ଶାନ୍ତି ଲାଗଲା। ତାରପରେ ମୁଇଁ ଜାନଲି, ଛୁଆ ଥିଲି, ତାରପରେ ମୁଇଁ ଜାନଲି ଯେ ମୋର୍ ଭିତରେ ମାନେ ନାଚ ଗୀତ ଅଛେ। ମତେ କିଏ ନାଇଁ ଶିଖାଇ, ମତେ କିଏ ପର୍ସନାଲି ଡାକି କରି କିଏ ନାଇଁ ଶିଖାଇ। ମାନେ ଡ୍ୟାନ୍ସ ଲାଇଫ ଟ୍ରେନିଂ କେନ ନାଇଁ? କିଛି ନାଇଁ, ଖାଲି ଏତ୍କି ଯେ ମୋର୍ ନେ ଥିଲା ନା। ଭିତରେ ସେ କଳାଟା ଭିତରେ ଆଗରୁ ଭଗବାନ ଭରି କରି ରଖିଥିଲା। ମୁଇଁ ଯେନ୍ ରାସ୍ତାକେ ଗଲି, ସେ ରାସ୍ତା ନେ ମୁଇଁ ସକ୍ସେସ ହେଲି, ଯାହା କଲି ଟିକେ ବହୁତ ଆରାମରେ ମତେ ଲାଗଲା, ମୁଇଁ ଇଜିଲି ଏନ୍ଜୟ କଲି। ମୁଇଁ ଏନ୍ତି କି ମୁଇଁ କେନେ ଟ୍ରେନିଂ ନାଇଁ କରି, କେନୁ ନାଇଁ ଶିଖି, ମୁଇଁ ଯାହା କରି ବସଲି ଲୋକକେ ଭଲ ଲାଗି ବସଲା। ଆଉ ମୁଇଁ ଆଗରୁ ମଡର୍ନ ଡ୍ୟାନ୍ସ ନାଚୁଥିଲି ଛୁଆ ବେଲେ। ମଡର୍ନ ନାଚୁଥିଲି, ଡାଲଖାଇ, ରସରକେଲି, ମାଇଲା ଯୋଡ଼ା, ଚୁଟକୁ ଚୁଟା, ଆମର ଯେନ୍ଟା ଆର୍ଟ ଫର୍ମ ମାନେ ଅଛେ, ସବୁ ମୁଇଁ ନାଚୁଥିଲି। ବାକି ଅଡିଏନ୍ସ କାଣା ଚାହେସନ୍, ଟିକେ ଏକ୍ସଟ୍ରା ଲାଗବା, କିଛି ଗୋଟେ ଡିଫରେଣ୍ଟ ଲାଗବା। ଆମର ଢାପ୍, ଘୁଡ଼କା, ଇ ଜିନିଷ ମାନେ ଟିକେ ଅଲଗା ଲାଗ୍ସି ଲୋକକେ। ତ ଲୋକକେ ମୁଇଁ ବି ଦେଖଲି, ମୋର୍ ସିନିୟର ଅନୁଷ୍ଠାନ ମାନେ ଅଛନ୍, ସେନୁ ବି କିଛିଟା ଜିନିଷ ମୁଇଁ ଶିଖିଛେଁ। ଆଉ ସେମାନକେ ମୁଇଁ ଦେଖିକରି ବି ଆଗକେ ଆଇଛେଁ, ସେମାନେ କାଣା କରୁଛନ୍, କେନ୍ତା କଲେ ଲୋକକେ ଭଲ୍ ଲାଗୁଛେ। ତ ମୁଇଁ ତ ବୋଲେ ଆଗରୁ କିଛି ନାଇଁ ଜାନିଥି, ତ କିଛିଟା ଜିନିଷ ଶିଖିକରି, କିଛିଟା ଜିନିଷ ମୋର୍ କ୍ରିଏଟିଭିଟି, ଇ ଯେନ୍ ଅର୍ନାମେଣ୍ଟ ମାନେ ପିନ୍ଧିଛେଁ, ମୁଇଁ ନିଜେ କ୍ରିଏଟିଭ କଲି। ସବୁ ଜିନିଷ ଗୁଟେ ଗୁଟେ କରି ବୋଲେ ଛଞ୍ଚଲି, ଗୁଟେ ଗୁଟେ ବନାଲି। ଇଟା ତ ହେନ୍ତା କିଛି ନାଇଁ ମିଲେ, କେନ ବି ଖୁଜଲେ ବି ନାଇଁ ମିଲେ। ଇଟା ଆମେ ନିଜେ ବୋଲେ ଗୁଟେ ପ୍ରୁଫ କରିଛୁଁ ଯେ ଇଟା କରଲେ ହି ପାରବା କେନ୍। ଛେଲ୍ ଚମଡ଼ା କା ମୁଇଁ ଫାର୍ଷ୍ଟ ନେକେ ପିନ୍ଧିଥିଲି, ଇଟା ଯେନ୍ ମୋର୍ ହାତେ ଦେଖୁଛନ୍। ଇ ଜିନିଷ ମାନେ ଇଟା ତ ଏବେ ଛେଲ୍ ଚମଡ଼ା ନାଇଁ ସେ, ଇଟା ଗୁଟେ ଅଲଗା ଇଟା ଗୁଟେ। ତ ମୁଇଁ ଆଗେ ଯେତେବେଲେ ଆରମ୍ଭ କଲି, ସେତ୍କି ବେଲେ ଅରିଜିନାଲ ଛେଲ୍ ଚମଡ଼ା କେ ପିନ୍ଧଲି, ଘୁଲି, କଙ୍କଡ଼ା, ଆଉ ଛେଲ୍ ସିଂ, ଇଟା ମାନେ ଯେନ୍ଟା ଦେଖୁଛନ୍, ଇ ସବୁ ମାନେ ମୁଇଁ ନିଜେ କ୍ରିଏଟିଭ କଲି ଯେ ଭାଇ ଇଟା ହେଇ ପାରବା। ନୃତ୍ୟାଙ୍ଗନା ସାଂସ୍କୃତିକ ଅନୁଷ୍ଠାନ, ମୋର୍ ଅନୁଷ୍ଠାନ ଅଛେ, ଯେନେ କି ମତେ କିଏ ନାଇଁ ଶିଖାହି ବୋଲି କରି ମୁଇଁ ନିର୍ମାୟା ନିସ୍ୱାର୍ଥରେ ଲୋକକେ ଶିଖାସି। ଆର୍ ମୋର୍ ଗୁଟେ ଖାଲି ଇଚ୍ଛା ଅଛେ, ଯେନ୍ଟା କି କଳାହାଣ୍ଡି କଲଚର ନାଇଁ ମରି ଯାଉ, ସବୁବେଲେ ଲୋକ ଲୋଚନକେ ଆସୁ। ସେଥିର୍ ଲାଗି ମୁଇଁ ନିସ୍ୱାର୍ଥ ହିସାବେ ସମସ୍ତଙ୍କେ ଡ୍ୟାନ୍ସ ଶିଖାସି। ଛୁଆ ହଉ, ବଡ ହଉ, ଯିଏ ବି ମୋର୍ ପାଖେ ଆସନ୍, ସେମାନକେ ମୁଇଁ ଚେଷ୍ଟା କରସି ଯେ କିଛି ଗୋଟେ ଭଲ୍ କରବାର୍ ଲାଗି। ଆଉ ମୁଇଁ ତ ହୁଏତ ଆମର୍ ଦୁର୍ଗା ପୂଜାରୁ ମୋର୍ ଲାଇଫ ଆରମ୍ଭ ହେଇଛେ। ହଁ, ଛତର ଯାତ୍ରା। ଛତର ଯାତ୍ରା, ହଁ। ଦୁର୍ଗା ପୂଜାର ସେ ରାସ୍ତାରୁ ମୋର ଲାଇଫ ଆରମ୍ଭ ହେଇଛେ। ମୁଇଁ ରାସ୍ତାରୁ district level, state level, national level, international level perform ସବୁ ଜାଗାରେ, ଇଣ୍ଡିଆର ସବୁ ଜାଗାରେ ଆମେ ଯାଇକରି ଆମର କଳାହାଣ୍ଡିର କଲଚର କେ ଶୋ କରୁଛୁଁ ଆର୍ ଲୋକେ ବହୁତ ପସନ୍ଦ କରୁଛନ୍। କଳାହାଣ୍ଡି ଟିମ୍ ବୋଲେ ସେଟା ଟିକେ ଅଲଗା। ଯିଏ ବି ଯୋଉ ଇ ମାଟିରୁ ଯିଏ ବି ଯୋଉ ନାଚି ଯୋଉ, ତାର ଟିକେ ନାଁ ଅଲଗା, ତାର ଟିକେ ଚମକ ଅଲଗା, ଇ ମାଟିର ମହକ ହିଁ ଅଲଗା ଟିକେ, ବଜା ଟିକେ ଅଲଗା, ଗୀତ ଟିକେ ଅଲଗା। ତ ଆମେ ଯାଇ ବି ଯାଇଛୁଁ, ବହୁତ ବହୁତ ବଢିଆ ମୋମେଣ୍ଟ ମାନେ ଅଛେ। ଆର୍ ମୁଇଁ ଆପଣଙ୍କୁ କହିବି, ନ୍ୟାସନାଲରେ, ନ୍ୟାସନାଲ ୟୁଥ ଫେଷ୍ଟିଭାଲ ହେଇଥିଲେ 2015ରେ ବୋଧେ, 2015ରେ ଆମେ ରାୟପୁରରେ ଥିଲୁ। ତ ସେନ 11,000 ଆର୍ଟିଷ୍ଟ ହେଇଥିଲେ। 11,000 ଆର୍ଟିଷ୍ଟକେ ଧରିକରି ଗୋଟେ ନ୍ୟାସନାଲ ଇଭେଣ୍ଟ ହଉଥିଲା। ତ ସେନ ମୁଇଁ ଭାବିଥିଲି, ଆମର କଳାହାଣ୍ଡିକେ ତ ଆମେ ପ୍ରେଜେଣ୍ଟ କରୁଛୁ, ଓଡ଼ିଶାକେ ପ୍ରେଜେଣ୍ଟ କରୁଛୁ। ରିପ୍ରେଜେଣ୍ଟ କରାହଉଛି ସେନ। ଓଡ଼ିଶାକେ ରିପ୍ରେଜେଣ୍ଟ କଲା ବେଲେ ମୋର ଗୋଟେ ଇଚ୍ଛା ଥିଲା ଯେ କିଛି ଗୋଟେ ଭଲ ମୋମେଣ୍ଟ ଗୋଟେ ହେଇଯିବା କାଇନ। ସଜେ ସୁଜା ହେଲି ମୁଇଁ, ତାରପରେ ମୁଇଁ କିଛି ନାଇଁ ଜାଣି। ଏନ୍ତା ଲୋକମାନେ ଆସୁଛନ୍, ଇଣ୍ଟରଭ୍ୟୁ ନଉଛନ୍, କିଏ କାଣା ପଚରୁଥାଏ, କିଏ କାଣା କହୁଥାଏ। ତ ଆମେ ଏନ୍ଜୟ କରୁଥିଲୁ, ଢୋଲ ନିଶାନ ବାଜୁଥିଲା, ଆମେ ଗର୍ଜି କରି ନାଚୁଥିଲୁ, ଆର୍ ଆମେ ଏନ୍ଜୟ କରୁଥିଲୁ। ସେତ୍କି ଭିତରେ ରମନ ସିଂ ଥିଲେ, ସେନର ମିନିଷ୍ଟର ଥିଲେ, ଆର୍ ରମନ ସିଂ ସେଟା ଆମକେ ଲାଇଭ ଦେଖିଛନ୍। ସେ ଅଲଗା ଇଣ୍ଟରଭ୍ୟୁରେ ରହିଥିଲେ, ଆମେ ଅଲଗା ଜାଗାରେ ରହିଥିଲୁ। ତ ରମନ ସିଂ ମତେ ଦେଖିଛନ୍। ରମନ ସିଂ ମତେ ଦେଖି କରି ସେ ଫୋନ କରି କରି କହିଛନ୍ ଯେ ସେମାନେ ଯିଏ ବୁଲୁଛନ୍ ଚାରଟା କି ପାଞ୍ଚଟା, ସେମାନକେ ନେଇକରି ଗ୍ରୀନ ରୁମରେ ରଖ ମୋର ଲାଗି। ମୁଇଁ ଆଇବି ଆର୍ ସେମାନକେ ମିଟ୍ କରବି। ତ ଆମେ କିଛି ନାଇଁ ଜାନବାର୍, ଆମକେ ନେଇ ଯାଇଛନ୍। ନେଲା ପରେ ସେଟା ଗୋଟେ ଅଲଗା ଜାଗା, ଗୋଟେ ପ୍ରୋଗ୍ରାମ ନାଇଁ ହେବାର, କିଛି ନାଇଁ, ଗୋଟେ ବଢିଆ ଗେଷ୍ଟ ଫେଷ୍ଟ ସବୁ ଅଛେ, ଖାନା ପିନା ସବୁ ଅଛେ, ଆମକେ ବସେଇଛନ୍। ଆର୍ କାଣା ଖାଇବ, କାଣା ଦରକାର, କାଣା ହେଲା, ଆମକେ ଭଲ ଲାଗୁଛେ ଯେ ଆମେ କିଛି ଭୁଲ ନାଇଁ କରି ତ, ଆମେ କିଛି ଇଟା ନାଇଁ ସେ ତ, ସେଟା ଡରି ଯାଉଛୁ ଆମେ ନିଜେ। ତାରପରେ ରମନ ଯେତେବେଲେ ଆସଲେ, ପୁରା ଲୋକ ଭିଡ ଯେତେ ଇଟା ହେଇଗଲେ, ତାରପରେ ଆମେ ଦେଖୁଛୁ ଚୁପଚାପ କାଣା ହଉଛେ। ଆମର ସାଙ୍ଗେ ମିଶିକରି ସେ ଫିତା କାଟିଥିଲେ। ତ ସେ ମୋମେଣ୍ଟ ଗୋଟେ ବହୁତ ବଡ ମୋମେଣ୍ଟ ମୋର ଲାଇଫରେ। ନିହାତି, ଗୋଟେ ମିନିଷ୍ଟର ଯଦି ନିଜେ ଡାକୁଛନ୍ ମାନେ ବହୁତ ବଡ ଖୁସିର କଥା ଏଇଟା। ବହୁତ କଷ୍ଟ କରିଛୁଁ ଆମେ ତ ଆର୍ଟ କଲଚର ଲାଗି। ଅଧା ପିଲା ଜିଉଛନ୍, ଅଧା ପିଲା ଏନ୍ତା ଅଛନ୍ ଯେ ଇନଷ୍ଟ୍ରୁମେଣ୍ଟ ବଜା ବଜାଲେ ତାଙ୍କର ଘର ଚଲୁଛେ। ଘର ଚଲୁଛେ, ହଁ। ଆଉ ଅଧା ଏନ୍ତା ଚଲିଯିବା, ବାକି ବହୁତ କଷ୍ଟ ଟାଇମ ଆଇଛେ। ଆମେ ସଂଘର୍ଷ କରିଛୁଁ, ଆମେ ଆଡଜଷ୍ଟ କରିଛୁଁ ଯେ କେନ୍ତା କରି ଭଲ୍ ହେଇପାରବା, ଗୋଟେ ଫ୍ୟାମିଲି କେନ୍ତା କରି ଚଲି ପାରବେ, କାଣା ହେଇପାରବା। ବାକି ବହୁତ କଷ୍ଟ ଯାଇଛେ, ଆଡଜଷ୍ଟରେ ଏକା ସବୁ ଚାଲିଛେ। ମୋର ତ ଇଚ୍ଛା ଅଛେ ମୁଇଁ ଗୋଟେ ଏକାଡେମୀ ଆରମ୍ଭ କରବି ବୋଲି କରି, ଆର୍ଟ କଲଚରକେ ନେଇ କରି ଡ୍ୟାନ୍ସ ଏକାଡେମୀ। ତ ମୁଇଁ ଚାହିଁସି ଯେ ଛୁଆମାନେ ଯେନ୍ ଏବେ ଏଭର ନ୍ୟୁ ଜେନେରେସନରେ ସବୁ ମଡର୍ନ ହେଇଗଲା ନା, ଶିଷ୍ଟାଚାର ବି ବହୁତ କମ୍, କଳା ସଂସ୍କୃତି ବି ବହୁତ କମ୍, ମାନ୍ୟ ଧର୍ମ ଆର୍ ନାଇଁ ନା। ତ ମୁଇଁ ଚାହିଁସି ଯେ ଆଜିକାଲି ଛୁଆମାନେ ଯେନ୍ତା ବୁଲି ବୁଲୁଛନ୍, ବେକାର ଧନ୍ଦା ମାନେ କରୁଛନ୍, ଖରାପ କାମରେ, ଖରାପ ରାସ୍ତାରେ ପଲେଇ ଯାଉଛନ୍, ତ ମୁଇଁ ରିକ୍ୱେଷ୍ଟ କରବି ସମସ୍ତଙ୍କେ, ହାତ ଯୋଡ଼ି କରି ମୁଇଁ ରିକ୍ୱେଷ୍ଟ କରବି, ଯେନ୍ଟା କି ସଂସ୍କୃତିକେ ଟିକେ ଧ୍ୟାନ ଦିଅନ୍, ଆମର କଳା କାଣା, ଆମେ କେନ୍ତା କଲେ ଇ ଲାଇନ ଗୋଟେ ବହୁତ ବଢିଆ ଲାଇନ। ଲାଇଫ ଗୋଟେ, ମୁଇଁ ତ ଜିରୋରୁ ହିରୋ ଆଜି। ବହୁତ ବଡ ତ ନାଇଁ ସେ, ବାକି ଯେତ୍କି ଲୋକ ବି ଜାନିଛନ୍ ତାଙ୍କର ଲାଗି ମୁଇଁ ଟିକେ ହିରୋ ଏ। ନିହାତି, ନିହାତି। ଜିରୋ ବି ଥିଲି, ଗୋଟେ ଦିନ ଥିଲା କିଏ ପଚାରବାର ଲୋକ ନାଇଁ ଥି। ମୋର ଲାଇଫରେ ମୁଇଁ ଆୱାରନେସ ପ୍ରୋଗ୍ରାମ ଯେନ୍ଟା କି ମ୍ୟାଲେରିଆ, ଡାଇରିଆ, ସେ ପ୍ରୋଗ୍ରାମରୁ ମୋର ଲାଇଫ ଆରମ୍ଭ ହେଇଛେ। ଲୋକକେ ବୁଝଉଥିଲୁ, ତ ସେନୁ ଜୀବନ ଗୋଟେ ଆରମ୍ଭ ହେଇଛେ। ଛତର ଯାତ୍ରା ଆସଲା, ତାରପରେ ଷ୍ଟେଜ ପ୍ରୋଗ୍ରାମ ଆସଲା, ଧୀରେ ଧୀରେ ଆମେ ବାହାରକେ ବାହାରକେ ପ୍ରୋଗ୍ରାମ ଗଲୁ। ଆଉ ଏବେ ତ ଏନ୍ତା ହେଇଗଲା ନା ଯେ ମତେ ଦେଖବାକେ, ପର୍ସନାଲି ଦେଖବାକେ ମତେ ପ୍ରୋଗ୍ରାମ ଡାକୁଛନ୍। ତ ସେଟା ବହୁତ ଚେଞ୍ଜେସ ଅଛେ। ଆଜି ସେମ୍ ଜିନିଷ ଏକା ମୁଇଁ ଚାଲି ଗଲେ ବହୁତ ଲୋକ ବହୁତ ଭଲ ପାଇବା ଦେସନ୍। ୟୁଟ୍ୟୁବରେ ବି, ସୋସିଆଲ ମିଡିଆରେ ବି ବହୁତ ବହୁତ ମୋର ଚାହନେ ବାଲେ ଅଛନ୍। ସେନର ଲାଗି ମୁଇଁ ସମସ୍ତଙ୍କୁ ଧନ୍ୟବାଦ ବି ଦଉଛେଁ ଯେ ଏନ୍ତା ଆପଣ ମାନଙ୍କର କଳାହାଣ୍ଡି କଟପ୍ପାକେ ଭଲ ପାଉଛନ୍। ତ ଆପଣ ମାନେ ଦେଖୁଥିଲେ, ଆମ ସାଙ୍ଗେ ଥିଲେ ସୁନୀଲ ମହାନନ୍ଦ ଓରଫ ଆମର କଳାହାଣ୍ଡିର କଟପ୍ପା। ତାଙ୍କର ଭଳିଆ ଗୋଟେ ଆର୍ଟିଷ୍ଟ ପାଇକିନା ନିହାତି ଆଜି କଳାହାଣ୍ଡିର ମାଟି ନିଜକେ ନିଜ ମାନେ ଗର୍ବ କରୁଥିବା କି ଏନ୍ତା ଗୋଟେ ଆର୍ଟିଷ୍ଟ ଆମର କଳାହାଣ୍ଡିରେ ଜନ୍ମ ନେଇଛନ୍, ଯିଏ କି ବହୁତ ସାରା ମାନେ ଷ୍ଟେଟ ଲେଭେଲରେ, ନ୍ୟାସନାଲ ଲେଭେଲରେ, ଇଣ୍ଟରନ୍ୟାସନାଲ ଲେଭେଲରେ ଆମର କଳାହାଣ୍ଡି ନାଁ କେ ଯାଇକିନା ସେନ ଉଜ୍ଜଳ କରିକିନା ଆଇଛନ୍, ନିଜର ଆମର କଳାହାଣ୍ଡିର ମାଟିକେ ସେ ଗୌରବାନ୍ୱିତ କରିଛନ୍। ନିହାତି ବହୁତ ଖୁସି ଲାଗ୍ସି ତାଙ୍କର ପରଫର୍ମ ଦେଖିଲେ। ଆଉ ଯେନ୍ ଷ୍ଟେଜରେ ବି ସେ ପରଫର୍ମ କରସନ୍, ସେ ଦେଶ ବାହାରେ ହଉ କି ଦେଶ ଭିତରେ, ରାଜ୍ୟ ବାହାରେ ଯେନ ବି ହଉ, ସେ ଭାଷା ଲୋକ ବୁଝନ୍ କି ନାଇଁ ବୁଝନ୍, ତାଙ୍କର ଯେନ୍ ଆକ୍ସନ ଆଉ ତାଙ୍କର ଯେନ୍ ମାନେ ଆକ୍ଟିଭିଟି ଦେଖିକିନା ନିହାତି ଲୋକ ମାନେ ଟାଣି ହେଇକିନା ତାଙ୍କର ପାଖକେ ଆସନ୍, ଯେନ୍ଟା କି ଆମର କଳାହାଣ୍ଡିର ଗୁଟେ କଳାକାର ମାନଙ୍କର ଲାଗି ଗୁଟେ ବହୁତ ଖୁସିର କଥା। ଆଉ ଏନ୍ତା କଳାକାର କଳାହାଣ୍ଡିରେ ଦୁଇ ନମ୍ବର କେ ନେଇ ନା, ତ ତାଙ୍କର ଏନ୍ତା କଳାକାର ବୋଧେ କଳାହାଣ୍ଡିରେ ଆଉ କିଏ ବାହାରବେ କି ନାଇଁ, ସେଟା ବି ଡାଉଟ ହେ। ତ ନିହାତି ଆମର କଳାହାଣ୍ଡିର ଲାଗି ସେ ଗୁଟେ ବହୁତ ବଡ ଗର୍ବ ହେ। ଆଉ ଆମେ ଆଶା କରୁଛୁ କି ସେ ଏବେ ଯେନ୍ତା କଳାହାଣ୍ଡି ଭିତରେ, କଳାହାଣ୍ଡି ବାହାରେ ଆମର କଳାହାଣ୍ଡି ନାକେ ମାନେ ଗୁଟେ ଉଞ୍ଚା ଜାଗାକେ ନଉଛନ୍, ନିହାତି ଆମର କଳାହାଣ୍ଡି ଲାଗି ଗୌରବ ଆନି ଦଉଛନ୍, ସେନ୍ତା ଆଗକେ ବି ସେ ବହୁତ ସାରା ଷ୍ଟେଜକେ ଯାଅନ୍, ବହୁତ ବହୁତ ବଢିଆ ପରଫର୍ମ କରନ୍, ଆଉ ଆଗକେ ଆମର କଳାହାଣ୍ଡି ନାକେ ବହୁତ ଆଗକେ ନିଅନ୍। ତ ଆଜି ଲାଗି ଏତ୍କି ଥିଲା ଆଜି ଭିଡିଓ। ଆପଣ ମାନକେ କେନ୍ତା ଲାଗଲା ଆମକେ କମେଣ୍ଟ କରିନା କହେବେ। ଇ ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍ ତ ଆମର ପେଜ ପହରାକେ ଲାଇକ୍ କରବା ଲାଗି ନାଇଁ ଭୁଲବେ, ଆଉ ଯଦି ଆପଣ ୟୁଟ୍ୟୁବରେ ଦେଖୁଛନ୍ ତ ଆମର ଚ୍ୟାନେଲ ପହରାକେ ସବସ୍କ୍ରାଇବ ଆଉ ସେୟାର କରବା ଲାଗି ନାଇଁ ଭୁଲବେ। ଆଉ ଏନ୍ତା ଭିଡିଓ ମାନେ ଦେଖବା ଲାଗି ଦେଖୁଥାଉନ୍ ଟୁକେଲ ପାୱାରର ପହରା। ରହୁଛେଁ, ଜୁହାର।